କହ, କାଁ ବୋଲି କହ। କିଛି ନାଇଁ। ମୋର୍ ହାତ୍ କେନ୍ତା ଥରୁଛେ ଦେଖ, ମୋବାଇଲ୍ ସେ। ହେ ଗାଇସ୍, ଜୁହାର, ଜୟ ମା ସମଲେଇ, ଜୟ ଶ୍ରୀ ଶ୍ୟାମ। Welcome back to my new vlog. ତ ଭାଇମାନେ, ସକାଲୁ ସକାଲୁ ଏଛେନ୍ ଫିଲହାଲ ବାହାରି ଯାଇଛେଁ ଆମର୍ ନୂଆ ଘରକେ, ବୁଝିଲ କି ନି? ତ ଗଲା ନେକ୍ସଟ ବ୍ଲଗ୍ରେ ଦେଖିଥିବ ତୁମେ, ଆମର୍ ଘର୍ ପୁରା ମାନେ ଅଲରେଡ଼ି ପୁରା କ୍ଲିୟର୍ ହେଇସାରଲାନ। ଆର୍ ଟିକେ ଜାଗା ଯେନ୍ଟା ଅଛେ ଅଛେ, ବୁଝିପାରଲ? ତ ଭାଇ ଚલો ଫିଲହାଲ କାମ୍ ତ ସେଦିନ ଗୁଟେ ଡ୍ରମ୍ ଭରିଥିଲୁ, କାଲି କାମ୍ ହେଲା। ତ ଆଜି ଫେର୍ ଭାଇ ଡ୍ରମ୍ ଥି ପାନି ଭରମା, ଓକେ। ତ ଚଲ, ଭିଡ଼ିଓରେ କଣ୍ଟିନ୍ୟୁ ଜୁଡ଼ି ରହ, ତ ଆଗକେ ଜାଣା ବେଲେ କର୍ମା ସବୁ କିଛି ଦେଖାମା ତୁମକୁ, ଓକେ। ତ ଆଗେ ଯେ ବେଲେ ଆସେ ନା ସବସ୍କ୍ରାଇବ୍ ବିଲ୍ କରିଦିଅ, ଓକେ। ତ ଗାଇସ୍, ଫାଇନାଲି ଭାଇ ଆମର୍ ପୁରା କମ୍ପ୍ଲିଟଲି ହେଇଗଲାନ ବୋଲେ ତ ଖାଲି ଫ୍ଲୋରିଂ ରହେଲା ଆର୍ କାଁ ବସନ୍ କି ଫ୍ଲୋରିଂ ଆଉ ରହେଲା ଖାଲି ପ୍ଲାଷ୍ଟର। ତ ଭାଇ କାଲି ଦିନେ ଦେଖି ପାରୁଥିବ ଗେଟ୍ର ଏଟା ବେଲେ ସିନା ହେଟା ସ୍ଲାବ୍ ପକା ହେଲା, ଟିକେ କରାହେଇଛି, ପ୍ଲସ୍ ଇଟା ପୁରା ଉଠା ହେଇଛେ ଭାଇ। ଆଜି ଘର ଅଛି ଖାଲି ଟିକଟା, ହେ ଲେବୁଲ୍ ହେନ୍କେ କରିଦେଲେ କି ନି, ହେ ଯେନ୍ ଅଛେ ହେନ୍କେ ଦେଖି ଲେବୁଲ୍ କରିଦେଲେ ପୁରା କ୍ଲିୟର୍ ଏନର୍ଟା। ତାପରେ ରହେଲା ଭାଇ ଖାଲି ପ୍ଲାଷ୍ଟର ଆଉ ଫ୍ଲୋରିଂ, ବୁଝିଲ? ଆମକୁ ପାନିର ଅସୁବିଧା ହଉଛେ ନା ଭାଇ, ବେଲେ କାଁ କଲେ କରବ ଦେଖ, ପାନି ବୋହିବାର ପଡୁଛେ ନା ଆମକୁ। ଏ ଡ୍ରମ୍ ଥି ଡ୍ରମେ କରବ ବେଲେ ସାଇଡ଼୍ ଅଛେ, ଦେଖୁଛେ ସାଇକେଲ୍ ଅଛେ ଆଦି, ଇ ସାଇକେଲ୍ ଥି ବୋହିବାର ଲାଗି ପଡୁଛେ। ପ୍ଲସ୍ ମୋର୍ ମା ଘରେ ବହୁଛନ୍ ବୋଲେ ତ, ଖାଲି ମିସ୍ତ୍ରୀ ପଲେଇ ଆଇବା ଯେନ୍ 7 ବଜେ ତକ୍, 6:30 ହେଇଗଲାନ। ତ ଚାଲ ବହାବି ପହଲା କରିଦଉଁ, ନାଇଁ କେଁ? ଆଉ କାମ୍ କଲା ବେଲେ ତମକୁ ଦେଖାମା, ଓକେ। ଭାଇ ଆମକୁ ଏନ୍ତା କାଁ କହୁଛନ୍ ଇଟା କି ଗରିଆ ଗରିଆ ପାନି ବୋହିବାର ପଡୁଛେ, ଦେଖୁଛ? ଦୁଇ ତିନିଟା ପାନି ଗିରବା ଏତ୍କି ହେଇଛେ, ଆଉ ଅଧା ଡ୍ରମ୍, ଆହୁରି ଅଧା ଡ୍ରମ୍ ହେବା ଫେରି। ପାଗଲ୍ ହେଇଯିବୁ ରେ ବୁଆ। ସାଙ୍ଗେ ସାଙ୍ଗେ, ସାଙ୍ଗେ ସାଙ୍ଗେ ଝାଲ ବାହାରି ପଡୁଛେ, ଦେଖୁଛ ତ? ସିଆଡ଼େ ମୋର୍ ମା ଘରେ ଆନୁଛନ୍ ଦେଖ, ଦେଖ। ହଁ, ଦେଖ, ଆଉଛନ୍ ଦେଖ। ସେମାନେ ବୋହିକିରି ଆନୁଛନ୍ ବୋଲ ତ ହାତେ, ମୁଇଁ ସାଇକେଲରେ ଆନୁଛେଁ ଆଦି। ତ ଚାଲ ଦେଖୁଁ, ଫିଲହାଲ କେତେ କାମ୍ ହଉଛେ ଯେ, ନାଇଁ କେଁ? ଆଜି ଆମର୍ ଲାଇନ୍ ବି ଲଗାମି ବୋଲି କହିଛନ୍। ଦେଖୁଁ, ଯାହା ବି ହେବା ସବୁ କିଛି ଦେଖାମା, ଓକେ। ଭିଡ଼ିଓରେ କଣ୍ଟିନ୍ୟୁ ଜୁଡ଼ି ରହିଥାଅ। କେନ୍ତା ବୁହାନ ହଉଛେ ଦେଖୁଛ, କେନ୍ତା ବୋହିକିରି ଆନିକିରି ଡ୍ରମ୍ ଥି ଭରା ହଉଛେ। ତ ଗାଇସ୍, ଫାଇନାଲି ପାଏନ୍ ଫାଏନ୍ ଭରିକିରି ଭାଇ, ଏଙ୍ଗଲ୍ ଫେଙ୍ଗଲ୍ ସବୁ ନେଇକିରି ଗଲୁ ନ ବୋଲ ତ। ଏଟା ଦେଖି ତ ଭିଡ଼ିଓ ବନେଇ ନା ହେଲା, ବୋଇଲେ ତ ନାଇଁ ବନେ। ତ ଚାଲ ଭାଇ, ଫିଲହାଲ ନାସ୍ତା ଟିକେ କର୍ମା ଚାଲ। ଆଉ ଫିଲହାଲ ଯିମା ଆମର୍ ଘରର୍, ପୁର୍ନା ଘରର୍ କିନି କବାଟ୍ ଆନ୍ମା, ବୁଝିଲ? କାଏଁ ଆଜ୍ ସବୁ କିଛି ଜାମ୍ କର୍ମା ପୁରା। ଓକେ। ଡେଲି ପାଏନ୍ ମୁଇଁ ପିଇସି ହେଲା ତ, ଇଟା କାଁ ପାଏନ୍ ଯେ ବତାବ ହେଲା। ମା'କେ କାମ୍ ଦେସି କିନି କହି ନା ପାରେ, ମା'କେ ଭଲ୍ ଲାଗ୍ସି ପାଏନ୍ ପିଇଲେ। ତ ଭାଇମାନେ, ଫିଲହାଲ ମତେ ଯେଟା ଫଟାବାର୍ ଅଛେ, ଦେଖି ପୁରା ଦେଖ, କବାଟ୍କେ ପୁରା ଭରକାବାର୍ ଅଛେ। ତ ଚଲ, ଫିଲହାଲ କର୍ମା ଏଛେନ୍। ତ ଭାଇମାନେ, ଫାଇନାଲି ଭାଇ ଆମର୍ କବାଟ୍ ଗୁଟେ ଆନିକିରି ଦେଖି ପାରୁଥିବ, ଦେଖ, ଇଆଡ଼େଟା ବି ଜାମ୍ ହେଇଗଲା। ସେ ଗୁଟେ ପାଇପ୍ ଜାମ୍ କରାହେଇଛେ ବୋଲ ତ, ନାଇଁ କରା ହୁଏ। ଆଉ ଉପରେ ତିନିଟା ପାଇପ୍ ରଖା ହେଇଛେ ଦେଖ। ତ ଭାଇ, ଆଜି ଆମର୍ ପାଇପ୍ ମାନେ ବି ଜାମ୍ କରାହେବା। ଆଲବେଷ୍ଟର ହେଇଯାଇଥିଲା ବୋଲ ତ ଲୋଡ୍ କରି, ବାକି ଆନି ନା ପାରଲୁ ବୋଲେ କେନ୍ତା କରି ଆନବ? ସନ୍ଧ୍ୟାରେ ଆନବ ତ କାଲିକା ହେବା ଲୋଡ୍, ମାନେ କାଲିକା ଏନ ଚଢ଼ା ହେବା, ବୁଝିଲ? ମତେ ଇନ ଆମର୍ ଗୁଟେ ଜିନିଷ୍ ଭଲ୍ କାଁ ଲାଗୁଛେ କଥା ଦେଖ। ଲେଟ୍ରିନ୍ କେନ୍ତା ଅଛେ ଦେଖ ଭାଇ, କିଡ଼ିଟେ ଅଛେ ଦେଖ। ଇଆଡ଼େ ଯୁଡ଼େ ବଖରା ତ ଇଆଡ଼େ ଦେଖି ପାରୁଥିବ ଏଟା। ଦେଖ, ଇ ବଖରା ମାନେ ଦେଖ, ଲେଟ୍ରିନ୍ଟା ଦେଖ। ଆଗ ଗଲି ହେଇଯିବ। ଯେଡ଼ିଟେ ବନେଇଛେ ମୋର୍ ଦାଦା ଆଜି। ଆମର୍ ଆୟୁଷ୍ ଘରେ ତ ଖେଲବେ ହୋ ଏ ଭିତରେ ବଢ଼ିଆ। ତ ଚଲ ଭାଇ, ଫିଲହାଲ ଯିମା ଏଛେନ୍ ଘରକେ, ଖାନା ପିନା କର୍ମା ଗଧା ଗୁଧି କରିକିରି। ଆଉ ଝାଲ୍ ତ ଖତରନାକ୍ ଦଉଛେ ଭାଇ। ମୁଇଁ କାମ୍ ଏତ୍କି ପଡ଼ି ଯାଉଛେ ନା, ଭିଡ଼ିଓ ବନେଇ ନା ପାରବାର୍। ଯେତ୍କି ଟାଇମ୍ ପାଉଛେ ବନଉଛେ ବୋଲ ତ। ଫିଲହାଲ ଦେଖ, ଏଟା କଟା ହେଇଛେ, ଇଟାନ କଟିଂ କରାହେଇଛେ। ଫେର୍ ମଝା ଲେନେ ଫେର୍ କଟିଂ କରବାର୍ ଅଛେ। ଆର୍ ଖରା ଦେଖ, ବାକି ଏତ୍କି ଖରା ନାଇଁ ଆମର ଆଜି, ଖରା ବାଦଲ, ଖରା ବାଦଲ ହଉଛେ। ଓକେ, ତ ଚାଲ ଯିମା, ଚାଲ ଫିଲହାଲ ଘରକେ, ନାଇଁ କେଁ? ତ ଭାଇମାନେ, ଫିଲହାଲ ଘରକେ ପଲେଇ ଆସିଲି ବୋଲ ତ, ଆର୍ ଗାଧି ଗୁଧା ସାରିଦେଲିନ। ଭାଇ, ଏନ୍ତା ଝାଲ୍ ଦଉଛେ ନା, କାମ୍ କଲା ବେଲେ ଦିମାଗ ଖରାପ ହେଇଯାଉଛେ ପୁରା। ଆମର୍ 2 ଦିନ ଗଲତି ହେଇଗଲାନ, ମୁଇଁ ସକାଲୁ ନାଇଁ ଖାଇକିରି ଯିବା, ଆର୍ କାମ୍ କରି ହେଇଯାଉଛେ। 12 ବର୍ଷ କଲେ ହେଲେ ବି ଭୁକେ କାମ୍ କଲେ ପସିନା ଯାକେ ହବ। ଆଜ୍ଞା, ଲେକିନ୍ ଢୁକ୍ ଗଲା ଭାଇ 2 ଦିନ। କିଛି ନାଇଁ ଚଲବା। ନୂଆ ଘରକେ ଗଲେ ଫେର୍ କୁଟାନ୍ ଦେମା, ଫେର୍ ମୋଟା ହେମା, ନାଇଁ କେଁ? ତ ଚଲ ଫିଲହାଲ ଖାଏମା ଭାଇ, ନାଇଁ କେଁ? ତୁଇ ଆଚାର ଦେଲେ କିରି ଭାତ ଖାଇବୁ? ମତେ ଆଲୁ ଝୋଲ କରିଦେବୁ ବୋଲେ ଆଲୁ ଝୋଲ କରିଦେଲି କି ନି? ଆଉ ତ ଭାତ ଖା। ଭାଇ, ଆମର ଆୟୁଷ କାଏଁ ତୁନ ଖାଉଛେ ଦେଖ। ଭାତ ଆର୍ ଚନା। ଚନା ନା ଖାଉ? ଚନା ବି ଖାଉଛେ। ଖାଉଛୁ। ଆଉ ମୁଇଁ ଖାଇମି ଭାଇ ଚକେଲ। ଆଉ ଏଇଟା ସକାଳୁ ନାସ୍ତା କରାହେଇଥିଲା, 10 ବଜେ କରାହେଇଥିଲା। ବେଲେ ନାଇଁ କରିନ, ବୁଝଲ? ତ ଚାଲ ଭାଇ, ପହେଲା ଖାନା ପିନା କରୁଁ ଟିକେ, ଆର୍ ଟିକେ ରେଷ୍ଟ କରମା, ଫେର୍ ଯିମା କାମ୍। ଏଛେନ୍ ତମକୁ ଦେଖାମି ହେଲା କେନ୍ତା କାମ୍ କରାହଉଛେ। ମାନେ ଭିଡ଼ିଓ ବନାମି କି କାମ୍ କରିମି ବୁଝି ନା ପାରବାର୍ ମୁଇଁ, ବୁଝଲ? ଏଥିରେ ନା ଦେଖି ପାରବା। ତ ଚାଲ। ତ ଭାଇ ମାନେ, ଫିଲହାଲ ଖାନା ପିନା ସରିକିରି ବାସନ ବାହାରି ଯାଇଛେଁ ଭାଇ, ସିଧା ନୂଆ ଘରକେ, ବୁଝଲ? ଦେଖ, ମିସ୍ତ୍ରୀ ଆଜି ଆଇଲେ ନା କି ନାଇଁ। ଏଛେନ୍ ଜାମ୍ କରବାର୍ ଅଛେ ବୋଲ ତ, ବଡ଼ ବାଗେ କାମ୍ ସରିଗଲାନ। ଆସିଲେ ନ ଲେଖାନ୍ ଲାଗୁଛେ, ତ ଚାଲ ଯାଉଁ ଦେଖମା ଫିର, ଓକେ। ତ ଭାଇ, ଏଇ ଗେଟ୍ ମତେ ଫିର ସକାଲୁ ଟାଡ଼ବାର୍ ପଡ଼ବା। ଦେଖ, ଏଇ ଗେଟ୍ ଟାଡ଼ିକିରି ଫିର ଆନଲୁ। ଏଟା ଚଢ଼ା ହେଇଛେ ପାଇପ୍, ଦେଖି ପାରୁଥିବ। ମହାପୁରୁ ଆସିକିରି ଶୁଇଛନ୍। ତ ଭାଇ, ଫିଲହାଲ ଏଛେନ୍ ନିଆ ହଉଛେ ଆଲବେଷ୍ଟର, ଦେଖି ପାରୁଥିବ ଏଇଟା। ବହୁତ ମେହନତ ଭାଇ, ବହୁତ। ଗାଡ଼ି ଆଉଛେ ବାବା, ଅଟକ, ଅଟକି ଦିଅ, ଅଟକି ଦିଅ, ଗାଡ଼ି ଆଉଛେ। 1000 ଟଙ୍କା ହୁଏ ହୋ। ହେ, 1200 ଟଙ୍କା ଅଛି। ଏତିକି ବି ଦେଲେ ଯାକ। ତ ଭାଇମାନେ, ଫିଲହାଲ ସବୁ କାମ କୁମା ସାରିକିରି ଭାଇ ପଲେଇ ଆସିଲିନ ଘରକି। ଆଉ ଆଜିର ମେହନତ ନା ଭାଇ, ହାଲୁଆ ଟାଇଟ୍ ହେଲାନି, ମୁହଁ କାନ ଦେଖିକି ଜାନି ପାରୁଥିବ ତୁମେ। ହେସି ନାଇଁ କେଁ? ଦୁଃଖ ଥିଲେ ସୁଖ ଆର୍ ସୁଖ ଥିଲେ ଦୁଃଖ, ଏଟା ନିଜର ନିୟମ ହେ। କରବାର୍ ପଡ଼୍ସି। ନିଜରଟା ବୋଲି ନା ଭାଇ, ଜାନ୍ ଜୀବନ ଦେଇକିରି କରୁଛେଁ। ତୁମେ ଅବିଶ୍ୱାସ କରବ, 2 ଦିନ ହେଲାନ ଭାଇ, ମତେ ଖାବାର୍ ଲାଗି ମନ୍ ନାଇଁ ଲାଗ୍ବାର୍, ସତ୍ କହିଲେ ହେବା। ସତେ ମତେ ଖାବାର୍ ଲାଗି ମନ୍ ନାଇଁ ଲାଗ୍ବାର୍। ନହେଲେ କାଲି ସକାଲୁ କାଣା ଖାଇଲି? ରୁଟି ଖାଇଲି। ବେଲ୍ ବେଡ଼ା କାଣା ଖାଇଲି? ହେ ରୁଟି ମାଂସ ଖାଲି ଖାଇଲି। ଆଜି ସକାଲେ କାଣା ଖାଇଲି? ମାତ୍ର ଚକୋଲେଟ୍ ଖାଲି ତିନିଟା ଖାଇଛି। ମୋର୍ ଘର୍ ଯେନ୍ ରେଡ଼ି ହେଇଯିବା ନା ଭାଇ, ଏନ୍ତା ଖାଇମି ନା ପୁରା ଗଦ ଘୁଷୁରା ଲେଖେନ୍ ପୁରା। ସତେ, ଆଉ ଗୁଟେ ଜିନିଷ୍ ଦେଖ ଯେ ଭାଇ, ଦେଖ, ଫାର୍ଷ୍ଟ ଟାଇମ୍ କିନି ମୋର୍ ଗୋଡ଼ ହାତ ଏତ୍କି ମଇଲା ହେଇଛେ, ପ୍ଲସ୍ ପାଏନ୍ ଦଉଥିଲ ଛିଟକି। ଦେଖ, ଝାଲ୍ ତ ଦେଖୁଛ, ପୁରା ଲଟକି ଯାଉଛେ ଭାଇ। ଦେଖ। ତ ଚଲ ଭାଇ, ଫିଲହାଲ ଗଧା ଗୁଧି କର୍ମା ଚଲ। ଆର୍ ଯିମା ଗୁଟେ ଜାଗା, ସେଟା ତମକୁ ନା କହଲେ ତ ମୁଇଁ ଯିମି। ଓକେ। କାଁ ବୋଇଲୁ? କାଁ ବୋଇଲୁ? କହ, କାଁ ବୋଇଲୁ କହ। କିଛି ନାଇଁ। ମୋର୍ ହାତ୍ କେନ୍ତା ଥରୁଛେ ଦେଖ ମୋବାଇଲ୍ ସେ। ସୋ ଗାଇସ୍, ଫିଲହାଲ ବାହାରି ଯାଇଛୁ ଆମେ ଏଛେନ୍ ଆମର୍ ରାନୀ ଲାଗି, ଆୟୁଷ ଲାଗି କପଡ଼ା ଘିନି, ବୁଝିଲ କି? ପେଣ୍ଟ ସାର୍ଟ ଘିନି ଯାଉଛୁ ବୋଲ ତ। ତ ଚଲ ଭାଇ, ଫିଲହାଲ ବାହାରି ଯିବୁ ବୋଲେ ଯାଉଁ, ତାକର୍ ଲାଗି ଟିକେ ଆନିଦେମା ଆଜୁ, କାହିଁକି ଆମର୍ ରାନୀର ଆଉ ଆୟୁଷର ବହୁତ ଦିନ ହେଲା ନାଇଁ ଘିନା ହେତେ ପେଣ୍ଟ ସାର୍ଟ, ବୁଝିଲ? ତ ଚଲ ଫିଲହାଲ ଯିମା, ନାଇଁ କେଁ? ଆର୍ ମୌସମ ଦେଖ ଭାଇ, କେନ୍ତା କରିଛେ ଦେଖ। ଏତ୍କି ସଫା କରିଛେ ହେଲା ତ, ଆଉ ଫିଲହାଲ ଟାଇମ୍ ହେଇଛେ 5:30, 6 ବଜିଛେ। ଆମ ସାଡ଼େ ରିଟର୍ନ ହେଲା ଦେଖ ପକ୍କା ହେବା ବର୍ଷା ହେବା, ବୁଝିଲ? ଆମର୍ ଇନ କାଣା ଗୁଟେ ବାହାରିଛେ ଦେଖ, ଇଟା ଗରମ ଥି। 2 ଦିନ ଯେନ୍ କାମ କଲି ସେନ, ଆମର୍ ଘରର୍ କାମ ପୁରା ଖରା ଥି, ଏନ କେନ୍ତା ବାହାରିଛେ ଗୁଟେ ଦେଖ। ଖତରନାକ ଦିଶୁଛେ ଲେକିନ୍। ଆମର୍ ଇଟା ରୋଡ ବନବାର ଷ୍ଟାର୍ଟ ହେଇଗଲାନ। ଭଲ ଅଛେ ଏଟା। ଓ। ଲାଗ୍ବା ନା? ଲାଗ୍ବା। ଇଟା ତାର୍ ସାଙ୍ଗେ ମ୍ୟାଚ୍ କଲା କାଏଁ? ମସ୍ତ ମସ୍ତ ମାନେ ଅଛେ ଭାଇ ଇନୁ। ତ ଭାଇମାନେ, ଫିଲହାଲ ସରଲା ଆମର ଘିନାଘିନି ଭାଇ, ଆର୍ ମୌସମ କେନ୍ତା କରୁଛେ ଦେଖି ପାରୁଥିବ ଫିଲହାଲ ଏଛେନ୍। ତ ଆଜି କିଛି ଖାନା ପିନା ନାଇଁ କରିକିରି ଯାଉଛେ ଭାଇ ଘରକେ ସିଧା, ବୁଝିଲ? ଚલો ଫିଲହାଲ ଘରେ ଦେଖାମା ସିଧା, ଓକେ। ତ ଭାଇମାନେ, ଫାଇନାଲି ପହଞ୍ଚି ଆସ୍ନୁ ଭାଇ ଘରକେ, ଆର୍ ଟିକେ ଟିକେ ହାୱା ବି ମାରିଥିଲା ନ ବେଲେ ଆଜ୍ ପଲେଇ ଆସ୍ନୁ, ବୁଝିଲ? ଆର୍ ଆମେ କେନ୍ଟା ଆନି ଦେଖ, ଇ ପ୍ୟାଣ୍ଟ ଗୁଟେ ଦେଖ ୟାର, ଖତରନାକ ଦିଶୁଛେ ଦେଖ ଏଇଟା। ୟାର ରାନୀ ଲାଗି ଏଇଟା ବଢ଼ିଆ ଦିଶୁଛେ ଦେଖ, ପୁରା ମସ୍ତ। ଏଇଟା ଗୁଟେ ଅନା ହେଲା। ଏଇଟା ଗୁଟେ ଆନ୍ଲୁ। ତାର୍ ଲାଗି, ତାର୍ ସାଙ୍ଗେ ସେଟା ବି ଅନା ହେଇଛେ ବୋଲ ତ। ଗେଞ୍ଜି ବି ଅନା ହେଇଛେ। ଏଇଟା ବି ଅନା ହେଇଛେ ତାର୍। କଲର୍ ପୁରା ମ୍ୟାଚିଂ। ଆର୍ ଇଆଡ଼େ ଅନା ହେଇଛେ ନାଇଟି। ଏଇଟା ଗୁଟେ। ଆର୍ କାଁ କଲର୍ ଏଇଟା କିଏ ଜାନେ? ବ୍ଲୁ ବ୍ଲୁ ଟାଇପ୍‌ର ଅଛେ ଟିକେ। ତ ଭାଇମାନେ, ଚલો ଫିଲହାଲ ଏଛେନ୍ ବାହାରିଛେଁ। ପ୍ୟାଣ୍ଟ ସାର୍ଟ ଚେଞ୍ଜ କରି ସାରିଥିଲିନ, ବୁଝିଲ କି ନାଇଁ? ଫେର୍ ଏଛେନ୍ ବାହାରିଛେଁ ଭାଇ ମନ୍ଦିର ଯିବାର୍ ଲାଗି, ଯେନ୍ଟା କି ଆମର ଗୁଡ଼େଶ୍ୱର ମନ୍ଦିର। ଦେଖିଥିବ ଗୁଟେ ବ୍ଲଗ୍ ଛାଡ଼ିଲି, ଆଲତି ଆସି ସୋମବାରକୁ ସୋମବାର। ତ ଚલો ଫିଲହାଲ ବୁଲିକିରି ଆସ୍ମା, ଭଲ୍ ଲାଗ୍ବା ଟିକେ ନି। ଦର୍ଶନ ଭାଇ, ଆଉ ଫିଲହାଲ ଏଛେନ୍ ଚାଲ ଯିମା ଜରା ଟାଉନ୍‌କେ ଟିକେ, ଆମର ମଟରର ତାର ଏଟା ଗୁଟେ ଆନି, କାଁ ବୋଲୁଛନ୍, ତାର ଫିଲ୍ଟରଟି। ଓକେ। ଫାଇନାଲି ପଲେଇ ଆସ୍ନୁ ଭାଇ ଘରକେ। ଆର୍ ଭାଇ ପୁରା ମୁଦି ପଡ଼ାନୁ ଧରିକିରି ଆମର ଗୋଲ ବଜାର ବାର କିନ୍ଦି ଦେନୁ, ବୁଝିଲ କି ନା ପାଇଲୁ ସେଟା। ତ ଫିଲହାଲ ଚલો, ଫିଲହାଲ ହେଇଗଲାନ 9, 9:30 ହେଇଗଲାନ ଭାଇ, ଚલો ଖାମା ପିଲା ଅଛେ ନାଇଁ। ତ ଆଶା କରୁଛେଁ ଭିଡ଼ିଓ ତମକୁ ଭଲ୍ ଲାଗିଥିବା, ଯଦି ଭଲ୍ ଲାଗିଥିବା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରି ନାଇଁ ବୋଲ ଭାଇ। ଫେର୍ ଥରେ ଭେଟ୍ମା ଗୋଟେ ପ୍ୟାରା ସା ବ୍ଲଗ୍ ଥି। ବାଏ।